ତ ହେଲୋ ଗାଇସ୍, କେନ୍ତା ଅଛ? ସବେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ମୋର୍ ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଆଜି ଲାଷ୍ଟ ସୋମବାର ନା, ବେଲେ ଟିକେ ବୁଲି ଯିବାର ପ୍ଲାନ୍ ଅଛେ। ତ ଆଜି ଯିମୁ ହୁମା ମନ୍ଦିର, ଯେନ୍ଟା କି ସମ୍ବଲପୁରରେ ଅଛେ, ତ ମତଲବ ସୋନପୁର ଲାଇନ୍‌ରେ ଅଛେ। ଆଉ ହେନ୍‌କେ ଆମେ ଯାଉଛୁ। ଆଉ ଆମର୍ ଇନୁ କମ୍ ସେ କମ୍ 54-55 କିଲୋମିଟର ହେଇଯିବା ରାସ୍ତା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଏନ୍ଜୟ କର। Thank you. ତ ଇଟା ଆମେ ବାହାରି ପଡ଼ଲୁ 55 କିଲୋମିଟର ସଫରରେ। ତ ଫାଇନାଲି ଗାଇସ୍, 55 କିଲୋମିଟର ସଫର କରି କରି ଆମେ ପହଞ୍ଚି ଯାଇଛୁ ମା ଦୁମା, ମତଲବ ହୁମା ମନ୍ଦିର କହ ତ। ତ ଦେଖି ପାରୁଥିବ କେତେ ଭିଡ଼ ଅଛନ୍। ଆଉ ଇ ଭିଡ଼ ଥିନ ଆମେ ଗାଡ଼ି ଥି ଉତରି ଗନୁ, ଗାଡ଼ି ଥି ଯାଇ ନାଇଁ ହଉଥାଇ ବେଲେ ଆମେ ଦୁଇ ଲୋକ୍ ଚାଲିଥିଲେ ଗୁନ, ଦୁଇ ଲୋକ୍ ଗାଡ଼ି ଥି ଯାଉଥିଲେ। ତ ବହୁତ ଭିଡ଼, ଚାଲି ନାଇଁ ହେବାର୍। ଆଉ ଏଇଟା ଆମେ ସାଇଡ୍ ସାଇଡ୍ ଥି ଚାଲୁଥିନୁ। ତ ଭିଡ଼ିଓକେ ଦେଖ ଆଉ ଏନ୍ଜୟ କର ଆଉ ଲାଇକ୍, ସେୟାର, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ନି ଭୁଲବ। ଆଉ ସବେ ଭଲସେ ଥିବ। ତ ଭିଡ଼ିଓକେ ଦେଖ। ତ ହେଲୋ ଗାଇସ୍, ଇନୁ ଗାଡ଼ି ଭିଡ଼ି ଯାଇଛେ ଆଉ ଭିଡ଼ ଧୁମଟେ ଅଛନ୍, ଦେଖି ପାରୁଥିବ ଗାଇସ୍ ଦୃଶ୍ୟ। ତତେ ଆଉ ଗାଇସ୍ ଯାତ୍ରା କମ୍ ପଡ଼ିଯିବା, ଯେତେ ଭିଡ଼ ହେଇଛନ୍। ତ ହେଲୋ ଗାଇସ୍, ଦେଖି ପାରୁଥିବ ଏଇଟା ଗୋଟେ ମନ୍ଦିର। ତ ହେଲୋ ଗାଇସ୍, ଦେଖି ପାରୁଥିବ ଭଗବାନକେ ଦର୍ଶନ କରବା ଲାଗି କେତେ ଲୋକ୍ ଇନୁ ଲାଇନ୍ ଲାଗିଛନ୍। ଆଉ ନାଇଁ ଠକବାର, ବହୁତ ଭିଡ଼ ଅଛନ୍ ପୁରା, ବହୁତ। ଦେଖିପାରୁଥିବ ଗାଇସ୍, ଲୋକଙ୍କ ସଂଖ୍ୟା, କେତେ ଲୋକ ଏଇଠି ଉପସ୍ଥିତ ହେଇଛନ୍ତି ଉମାଧୁମାରେ। ତ ଆମର ଗାଡ଼ି ବାଲେ ପଦ୍ଦି ଅଛନ୍, ଆମେ ଆଗଦି ଆଗଦି ଚାଲି ଚାଲି ଯାଉଛୁ। ତ ଦେଖିପାରୁଥିବ ଗାଇସ୍, ଏଇଟା ଆର୍ମି ବାଲେ। ତ ହେଲୋ ଗାଇସ୍, ଏବେ ଭିଡ଼ନୁ ଛୁଟକାରା ଟିକେ ପାଇଗଲୁ। ତ ଚାଲ। ତ ଗାଇସ୍, ସେଦି ବହୁତଟେ ଭିଡ଼ ଥିଲେ ବେଲେ ଏଦି ପଲେଇ ଆଇଛୁଁ, ଆଉ ଇନ୍‌କେ ଆସିକରି ବଡ଼ ଗଲତି କରିଦେଇଛୁଁ। କେନ୍ତା କି ବଏଲେ ଇ ପଥର ମାନେ ନାଇଁ ଦେଖୁଛ କେଁ? ସବୁ ପଥର ଥି ଗୁଟେ ଗୁଟେ ବିରି ବରା ପଡ଼ିଛେ ଆଉ ସିଙ୍ଗଡ଼ା ଆଉ ଚନା ଝୋଳ। ହେଥିଲାଗି ସାଇଡ୍ ଦି ଗୁଟେ ଆଇଛୁଁ ଆଉ ବସିଛୁଁ ଇଟା ଆରାମସେ ଆଉ କାର୍ଯ୍ୟକ୍ରମ କରୁଛୁଁ ଟିକେ। ଆଉ ସେହେଦି ଦେଖି ପାରୁଥିବ ଗାଏସ୍, ଡଙ୍ଗା ଥି ପାର୍ ହଉଛନ୍ ଦର୍ଶନ କରବାର୍ ଲାଗି। ତ ହେଟା ବି ଦେଖବ, ରୁକ। ତ ଗାଏସ୍, ସେଟା ଦେଖି ପାରୁଥିବ ଗାଏସ୍, ଡଙ୍ଗା ଥି ପାର୍ ହଉଛନ୍, ସେଟା ଶିବ ଭଗବାନ ଅଛନ୍। ଦେଖ, ଏଟା ନଦୀ ଏ ଗାଏସ୍। ତ ଗାଏସ୍, ଇଟା ମୁଇଁ ଏବେ ଡଙ୍ଗା ଥି ବସିଗଲି, ଆଉ ଆମେ ତିନି ଲୋକ୍ ବସ୍ଲୁ, ଆଉ ଜଣେ ନାଇଁ ବସେ ବୋଇଲେ, ତ ଆମେ ତିନି ଲୋକ ଯାଉଛୁଁ, ମୋର୍ ଦୁଇ ଭାଇ। ତ ଭିଡିଓକେ ଦେଖ, ଏନ୍ଜୟ କର। ତ ଫାଇନାଲି ଆମେ ଶିବ ଭଗବାନ ନିକେ ପହଞ୍ଚି ସାରିଛୁଁ। କାଲି ମା ଶିବ ଭଗବାନକୁ ମାରିଛନ୍, ହେ ଜାଗାକେ ପହଞ୍ଚି ସାରିଛୁଁ। ଆଉ ଉପରକେ ଯାଉଛୁଁ, ଟିକେ ବୁଲି ବୁଲା କରି ଆସ୍ମୁ, ଦର୍ଶନ ଫର୍ଶନ କରମୁ। ତ ଚାଲ। ଆଜିର ଭିଡିଓଟା ଏତ୍କି ନୁ ଥିଲା। ଆଉ ମୁଇଁ ଟିକେ ବହୁତ ନର୍ଭସ୍ ହେଇଯାଇଥିଲି, ଆଉ ମୋବାଇଲ୍ ଥି ଚାର୍ଜ ନାଇଁ ଥାଏ ବେଲେ ବହୁତ ଟି ଜିନିଷ୍ ଦେଖେଇ ନାଇଁ ପାରଲି, ତ ସରି, ମାଫ କରିଦେବ। ଆଉ ଆଜିର ବ୍ଲଗ୍ଟା ଏତ୍କି ଥିଲା, ତ ବାଏ ସବକେ, ଭେଟ ପଡ଼ମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ।